ହାଏ, ହ୍ୟାଲୋ ଗାଏସ୍, ଆଉ ଜୟ ମା ସମଲେଇ, ଜୟ ଶିବ ଶମ୍ଭୁ। ଆଜିର ନ୍ୟୁ ବ୍ଲଗ୍, ଆଉ ଆମେ ଜାମୁ ଖାଇ ଯାଉଛୁଁ। ଆଉ ଏଇଟା ତ ମୋର୍ ଭଞ୍ଜା ଆଉ ମୋର୍ ସିଧେ ଦାଦା ଘରେ ବାହାରଲୁନ। ଆଉ ଆଗରେ ଆଡ଼େ ଫେର୍ ଅଛନ୍ ସେ ପିଣ୍ଡୁ ବାବୁ ଆଉ ସେ ଦାଦା ଘରେ ଅଛନ୍। ଆମର୍ ସୁମିତ କିରି ଅଛନ୍ ସବୁ ଯାକ, ଆଉ ସାଙ୍ଗେ ମିଶିକି ସବୁ ଯାକ ଯାଉଛୁଁ ଜାମୁ ଖାଇ। ଆଉ ଜାମୁ ଝାଡ଼ଲା ବେଲେ, ଖାଇଲା ବେଲେ ଫେର୍ ଦେଖଉଛୁଁ ତମକୁ। ବାଇକ୍ରେ ବାହାରଲୁ ଆମେ, ଭଞ୍ଜା ଗାଡ଼ି ଚଲଉଛେ, ଆଉ ସେ ଦାଦା ତ ପଛଆଡ଼େ ବସିଛନ୍, ଆଉ ଇନେ ପିଣ୍ଡୁ ବାବୁ ହେରିକା ସବୁ ଅଛନ୍, ଆଉ ସାଙ୍ଗେ ଯିମା ଫେର୍, ଗଲା ବେଲେ ଦେଖଉଛେ। ଶୁଇ ଯାଅ ବୋ ଗଧା ଭଲିଆ, ଯାଅ। ଚାଲ, ଚାଲ। ଆଉ ଇଟା ଆମେ ବାହାରଲୁ, ପିଣ୍ଡୁ ବାବୁ ଆମକୁ ବଇଲା ତ, ତ ସେ ଗାଡ଼ିରେ ବଇଲେ ତ। ଆଉ ଇଟା ଆଗେ ଆଗେ ସେମାନେ ଯାଉଛନ୍, ଆଉ ଇଟା ଆମେ ଯାଉଛୁଁ ପଛେ ପଛେ ଫେର୍। ଆଉ ଗଲେ ଜାମୁ ଗଛ ତଲକେ ଗଲେ ଫେର୍ ଦେଖା ହଉଛୁଁ ଖାଇଲା ବେଲେ। ଏରୁ ଉତରଲୁ, ସବୁ ଆଗେ ଆଗେ ଯାଉଛନ୍। ଆଉ ଫେର୍ ଆମେ ତ ପଛଆଡ଼େ ଅଛୁଁ, ପାନି ପୁନା ଧରେଇକିରି ପୁରା ଯିବାର୍ ପଡୁଛେ। ଆଉ ଜାମୁ ତ ଖାଇବାର୍ ଅଛେ। ଇଟା ସବୁ ଆଗେ ଆଗେ ଗଲେନ। ଜାମୁ ଗଛ ତଲକେ ଯାଉଛନ୍, ହାତେ ସେ ଜାମୁ ଗଛ। ଆଉ ଗଲେ ପରେ ଖାଇଲା ବେଲେ ଦେଖଉଛେଁ ତମକୁ। ଜାମୁ ଗଛ ଦେଖଲନ କି ନାଇଁ ରେ? ହଁ, କଲା କଲାଟା ଅଛେ ପୁରା, ଜାମୁ ହେଇଛେ ପୁରା। ଆଉ ଆଇଲୁନ ଏଇଟା। ଆଗେ ଆଗେ ଯାଉଛନ୍ ସବୁ। ଆମର ବାବୁ ପିଣ୍ଡୁ ବାବୁ ଚଢ଼ି ନାଇଁ ପାରଲା, ସେ ତାକେ ଘିଚି ଘିଚି ଚଢ଼ାବାକେ ପଡୁଛେ ବି, ଚଢ଼ଉଛନ୍। ଇ ତେରି କେତନି କେତେ ଜାମୁ ପୁରା ପଡ଼ିକିରି ଅଛେ। ଆଉ ଗଛେ ତ ଜାମୁ ବି ଅଛେ ଧୁମ୍। ଚଢ଼ମା, ସେ ଭଞ୍ଜା ଚଢ଼ବା, କେନ୍ ପଟୁ ଚଢ଼ବା ଯେ ଦେଖୁଛେ ତାର୍ ବାଟ ଘାଟ। ଚଢ଼ଲେ ଫେର୍ ଝାଡ଼ଲା ବେଲେ ଖାଏମା, ଦେଖାମା। ଯାଉଛେ ପୁରା ଧରିକିରି ଆଇଛୁଁ ଆମେ ସେ ମେଟ୍ ପୁରା। ଆଉ ମେଟ୍ରେ ପକେଇକିରି ପୁରା ଝୁନମା ପୁରା, ଝୁନିକିରି ଖାଏମା। ଝୁନ୍, ଝୁନ୍, ଝୁନ୍। ଆର୍ କେନା ଯେନ୍ତା ଲାଗଲା, ପାଗି ଦେ। ହଁ, ହଁ, ଠିକ୍ ପଡୁଛେ, ଠିକ୍ ପଡୁଛେ। ଟିକେ ପଡ଼ବା ନା ପଡ଼େ। ବେଶୀ ଝୁନଲେ କଞ୍ଚାରେ ପଡ଼ିବ, ହେଲା। ଆମେ ଜାମୁ ଖାଇ ଆଇଛୁଁ ଯେ କିଏ ଗଛକେ ଚଢ଼ି ନା ପାରବା କେ। ଆଉ ଇଟା ସବୁ ଲାବାଡ଼ ମାରି ମାରି, ଲାବାଡ଼ ମାରି ମାରି ଖାଉଛୁଁ। ଚଢ଼ି ତ ନା ପାରଲୁ ଗଛକେ, ଆଉ କାଁ ହେଲେ କର୍ମା? ଆଉ ଗୁଟେ ଗଛେ ସେନେ ଝାରି ନା ପାରଲୁ। ଆଉ ଇଟା ଫେର୍ ଆଉ ଗୁଟେ ଗଛକେ ଆସ୍ଲୁ, ଜାମୁ ଗଛକେ। ଇ ଗଛକେ ଚଢ଼ି ଚଢ଼ା ପାରୁଛନ୍ କି ନାଇଁ ଯେ ଦେଖମା ପିଲାମାନେ। ଲେତି ଦେଖିଦେଲେ ଯେନ୍ତା ଲେତିକେ ମନ୍ କଲେନ ଫେର୍ ସବୁ। ଗାଁ ଜିନିଷଟେ ପୁରା ମିଲୁଛେ ଖାଇବାର୍ କେ। ଜଙ୍ଗଲ ଏରା ଝାର ଖଜୁରୀ ପୁରା ତ ତାର୍ ଖାଇବାର୍ ଗୁଟେ ଅଲଗା ପୁରା ଟିକେ। ଆରେ କିରଣ ଭାଇ, ଭଲସେ ଧରବୁ, ଆରେ ମେଟ୍ରେ ଗୁଠେ ବି ନାଇଁ ପଡ଼ବାର୍ କି। ଚଲୋ, ଚଲୋ ବେଟା। ଭଲସେ ଧର। ଆରେ କିରଣ ଭାଇ, ମସ୍ତ ଖାଇମା ଆଜି, ପୁରା ରେସ୍ ପଡ଼ଲାନ। ଓଃ, ମୁସ୍କିଲ ପଡ଼ଲାନ ରେ। ନେବି ଗୁଟେ ବି, ଆଉ କାଣା? ଅଶାନ୍ତିରେ କହୁଛ ଭଞ୍ଜା ଦେବୁ ଭଲ୍ ନାଇଁ, କପଲା ନା। ଭଞ୍ଜା ଲାଗି ହେଇଛେ, ପାଗ ଟିକେ ଆଜି। ଏ ପାଗ ହେଇଛେ ଏରା, ଜାମୁର ପାଗ। ଖାଉଛୁ ପୁରା ମସ୍ତ ଲାଗୁଛେ। କୁକୁର ଭାଇ ମତେ କଲା। ହଁ, ତାହେ କରିଥିଲା, ମତେ ତ ହିଟ ହେଲେ ହବା। ଏତେ ମଚା ଖାନା ଖୁସି ଖାଇଯିବି ସେଟା। ପିଣ୍ଟୁ ପୁରା ଏକଲା ଯାଇକରି ଖାଉଛେ। ଆମର ମାକେ ଦେଖାଇବା। ସାଙ୍ଗେ ସହ ଯାକ ଖାଉଛନ୍, ସେ ଏକଲା ଯାଇକରି ଖାଉଛେ। ଟିକେ ଟିକେ କଥାରେ ସେ ଟେନସନ୍ ହେଇକରି ପଲେଇଗଲା ଆଡ଼େ, ଏକ୍ସଟ୍ରା ଖାଇବି ବୋଲି। ଖାଉ, ଆମେ ତ ସାଙ୍ଗେ ଅଛୁ, ଖାଉଛୁ ସବୁ। ଖାଇବାର ମଜା ଅଲଗା। ଜାମୁ ଖାଇବା ମଜା ଅଲଗା ଗୋଟେ। ଭଞ୍ଜା, କେନ୍ତା ଲାଗୁଛେ ଜାମୁ? ମସ୍ତ ଲାଗୁଛେ। ନୁନଟା କେନ୍ତା ଲାଗୁଛେ କିରଣ ଭାଇ? ମସ୍ତ। ହେଲେ ସୁମନ ଭାଇ, କିଛି ଗୋଟେ କୁହ, କେନ୍ତା ଲାଗୁଛେ ଜାମୁ? ସାଇଡ୍ ରେ, ସାଇଡ୍ ରେ। ଖାଇସାରିଲେ କି ନାଇଁ? ଓହୋ, ଖାଇବାରେ ବିଜି ଅଛେ ଆମର ସୁମନ ଭାଇ। ଖାଇସାରିଲେ କିଛିଟା କହିବି ବୋଲଛେ, ହେତ୍କି ବେଲେ ଦେଖୁଛେ ତମକୁ। ଖାଇ ସାରିଲୁ ଜାମୁ, ଆଉ ବାକି ସବୁ ଯାଉଛୁ ଏବେ। ସମୀର ଭାଇ, ଜାମୁ କେନ୍ତା ଲାଗଲା, କଣ ବତା ତମେ କିଛି? ଜାମୁ ଟିକେ ଭଲ ଥିଲା ଯେ, ବାକି ନୁନ ମସଲା ଟିକେ ହେବାର ଥିଲା। ଆରୁ ନୁନ ଲାଗିଥିଲା ନି ମରିଚ। ଖାଇ ଖୁଆ ସାରିଲୁ ତ ଆମେ ଆଗକେ ଯାଉଛୁ। ଆଉ ଆଜିର ହେଲା ଏତ୍କିରେ ବ୍ଲଗ୍ ଆମର।